ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଆଜି ହେଇଗଲାନ ସଣ୍ଡେ, ରବିବାର ସକାଲ। ଆଉ କାଣା କହିବି ଆପଣମାନକେ, ସଣ୍ଡେ ହଉ କି ମଣ୍ଡେ ହଉ, ହାଉସ୍ ୱାଇଫ୍ ମାନଙ୍କର କାହିଁର୍ ସଣ୍ଡେ, କାହିଁର୍ କାଣା ଏ। ତ ମାନେ ସକାଲୁ ତ ଷ୍ଟାର୍ଟ ହେଇଯାଏସି ନା ସବକର୍ ଘରର୍ କାମ୍ ବୁତା ମାନେ। ତ ମୁଇଁ ବାହାରେ ପାଏନ୍ ଟିକେ ଝିଟି ଝୁଟା ଦଉଛେଁ, ହେନ୍ତି ବି ବେଶୀ ଗନ୍ଧିଆ ନାଇନ, ଖାଲି ସିମେଣ୍ଟ ଅଛେ କି ନି, ତ ସିମେଣ୍ଟରେ ଟିକେ ପାଏନ୍ ପୁନା ଝିଟି ଦେସି। ମାଟି ମୁଟା ଥିଲେ ଟିକେ ଗୋବର୍ ଫୋବର୍ ଟିକେ ଦରକାର୍ ପଡ଼ତା, କିନ୍ତୁ ଇଆଡ଼େ ତ ଗୋବର୍ ବି ନାଇଁ ମିଲେ। ହେ ସବୁ ଜିନିଷ୍ ଉପରେ ତ ଆଉ କିଛି କହେବାର୍ ନାଇନ, କାଏଁ ଯେ ନା ଇଆଡ଼େ ଗୋବର୍ ବି ନାଇଁ ମିଲେ କି କିଛି ନାଇଁ, ମାଟି ନି ନା, ସିମେଣ୍ଟ ଅଛେ, ତ ବାହାରେ ଟିକେ ପାଏନ୍ ପୁନା ଛିଚିରି ଦେଲି। ଉଠଲି କି ଯେନ୍ତା ମୁଇଁ ପାଏନ୍ ଆଗ ଛିଚି ଦେସି, ଡେଲି ମୋର୍ ଇ ରୁଟିନ୍ଟା ନା। ତ ଷ୍ଟାର୍ଟ ହେଇଗଲାନ ମୋର୍ ରୁଟିନ୍ ସକାଲୁ ଆଜି। ତ ବିନି ଶୋଇଛେ ତା, ବିନି କହେଲା, "ମା, ଫେନ୍ ଚାଲୁ କର" ବୋଲିକିରି କହେଲା। ଫେନ୍ଟା ଟିକେ ବନ୍ଦ କରିଦେଲି, ଝାଡ଼ୁ ଝୁଡ଼ା ଟିକେ କରିଦେସି, ହାଲକା ଫୁଲକା ଝାଡ଼ୁ, କାଏଁ ଯେ ନା ହେତେ ବି ଗନ୍ଧିଆ ନାଇନ, ତ ଟିକେ ଟିକେ ଝାଡ଼ୁ କରିଦେମି। ଘର୍ ଘୁରା ଟିକେ ଝାଡ଼ୁ କରିଦେମା, ବାସି ଘର୍ ଦୁଆର୍ ନା ଟିକେ ଝାଡ଼ୁ ପୋଛା ପୁଛି ନାଇଁ କଲେ ବି ଝାଡ଼ୁ ଟିକେ ବୁଲେଇ ଦେଲେ ଭଲ୍ ଆଏ। ତ ଝାଡ଼ୁ ଝୁଡ଼ା ଟିକେ କରିଦେମି, ତାର୍ ପରେ ଯାଇକି ଅନ୍ୟ କାମ୍ କର୍ମା। ତ ବିନି ଖାଲି କେଚେର୍ କେଚେର୍ ହଉଥିସି ନା, "ଜଲ୍ଦି ଟିକେ ଫେନ୍ ଚାଲୁ କର।" ଦେଖନ୍, ମାଛ୍ ପରା ଜାଲ୍ ଭିତରେ ମାଛ୍ ଯେନ୍ତା ପଡ଼ିଥିଲେ ଯେନ୍ତା ହଉଥିସି, ସେ ସେନ୍ତା ହଉଛେ। ଆଉ ହଜବେଣ୍ଡ ଗଲେନ ୱାକିଂ, ସେମାନେ ସକାଲୁ ଉଠଲେ କି ୱାକିଂ ସେମାନେ ଯାଇଛନ୍। ଆଉ ବହୁତ ଦିନ ପରେ ୱାକିଂ ଯାଉଛନ୍, କାଲି ଠାରୁ ୱାକିଂ ଯାଉଛନ୍, କାଏଁ ଯେ ନା ବର୍ଷା ହେଇଗଲା ମାସେ, ବର୍ଷା ଦିନେ ଛାଡ଼ି ଦିନେ ଏନ୍ତା ବର୍ଷା ହେଇଗଲା କି ଆମର୍ ଏରିଆନେ ନା ଟିକେ ମାନେ ରାସ୍ତା ଟିକେ ଭଲ୍ ନାଇଁ, ଚଲାବୁଲା କରବାର୍ ଲାଗି କିଛି ବି ଠିକ୍ ନାଇନ, କାଦୁଅ ଚିକୋଲ୍ ଇଟା ସେଟା, ପାଣି ବେଶୀ ଜମା ହେସି। ଆପଣମାନକେ ପ୍ରିଭିୟସ୍ ଭିଡ଼ିଓରେ ବୋଧେ ମୁଇଁ ଦେଖେଇଛେଁ କି କେନ୍ତା ଯେ। ତ କେନ୍ ଭିଡ଼ିଓ ଗୁଟେରେ ମୁଇଁ ଦେଖେଇଛେଁ କି ସେଟା ସୁଟିଂରେ ମାନେ ସୁଟ୍ କରିକି ରଖିଛେଁ, ପରେ ଛାଡ଼ବି ସେ ଭିଡ଼ିଓଟା। ତ ମତେ ଟିକେ ସୋର୍ ନାଇଁ ଲାଗବାର୍, ସରି। ଆଉ କାଣା କହିବି ଫ୍ରେଣ୍ଡ, ଚଲାବୁଲା କରବାର୍ ଲାଗି ଆଗେ ବଢ଼ିଆ ଥିଲା। ଆଗେ ଗୁଟେ କମ୍ପାନୀ ଥିଲା ଇନ, ମାନେ ଗୁଟେ ଅଫିସ୍, ତାର ବାଉଣ୍ଡ୍ରି ଫାଉଣ୍ଡ୍ରି ଥିଲା ସବୁ କିଛି। ଚଲାବୁଲା କରବାର୍ ଲାଗି, ମର୍ଣ୍ଣିଂ ୱାକ୍ କରବାର୍ ଲାଗି, ଇଭିନିଂ ୱାକ୍ କରବାର୍ ଲାଗି, ପିଲା ଛୁଆ ଖେଲା ବୁଲା କରବାର୍ ଲାଗି ସବୁ କିଛି ଠିକ୍ ଠାକ୍ ଥିଲା, ଭଲ୍ ଲାଗୁଥିଲା। ବାକି ଏବେ ନୂଆ କମ୍ପାନୀ ଗୁଟେ ଇନ ବନୁଛେ, କନଷ୍ଟ୍ରକ୍ସନ୍ କାମ୍ ମାନେ ଯେନ୍ଟା ଚାଲୁଛେ। ଆପଣମାନକେ ସବୁବେଲେ ମୁଇଁ କହେସି, କନଷ୍ଟ୍ରକ୍ସନ୍ କାମ୍ ଚାଲୁଛେ, ବହୁତ ସାଉଣ୍ଡ ହଉଛେ, ଇଗ୍ନୋର କରବେ ଟିକେ ବୋଲିକରି, ହେଟା ଏ। ତ ସେ ନୂଆ କମ୍ପାନୀ ଯେନ୍ ଆସ୍ଲା ନା, ସେନୁ ମେଜରମେଣ୍ଟ କରି କରିକିନା ତାକେ ଖୋଲା ଖୋଲି ଏନେ ତେନେ କରିଦେଲେ, ପୁରା ଚାରିଆଡ଼େ ମାଟି ମାଟି କରିଦେଲେ, ମାନେ ଗାତ୍ ମାନେ ଖୋଲିଦେଲେ କିନି ମାଟି ମାଟି ହେଇଗଲା। ଇନ ବର୍ଷା ପାଣି ଟିକେ ହେଲା ବେଲେ ବହୁତ ହି କେଚେର୍ କେଚେର୍ ହେସି, ବହୁତ ହି କାଦୁଅ ଚିକଲ୍ ସବୁ ହେଇଯାଇସି। ଆଉ ଚାଲବାର୍ ଲାଗି ବି ସୁବିଧା ନାଇଁ ଥାଏ ନା, ଗାଡ଼ି ଘୋଡ଼ା ଚଲାବା ଲାଗି ତ ମହା ଡେଞ୍ଜର ଏ, ମାନେ ଗାଡ଼ି ମାନେ ସ୍ଲିପ୍ ହେଇଯାଇସି, ହେନ୍ତା ଏ। ତ ହେଥିର୍ ଲାଗି ସେମାନେ ୱାକିଂ ନାଇଁ ଯାଉଥାଇ, ସକାଲେ ମର୍ଣ୍ଣିଂ ୱାକ୍ ନାଇଁ ଯାଉଥାଇ, ୱାକିଂ ବୋଲଛେ, ମର୍ଣ୍ଣିଂ ୱାକ୍ ନାଇଁ ଯାଉଥାଇ। ଆଉ ଇଟା କାଲି ଠାରୁ ୱାକିଂ ଟିକେ ଯାଉଛନ୍। ଖରା ଯେହେତୁ ହେଇଗଲା ନା, ତ ରାସ୍ତାଘାଟ ଟିକେ ଶୁଖଲା, ଆଉ ପାଣି ପୁଣା ବି ଟିକେ ଅଣ୍ଟଲା, ଶୁଖଲା, ତ ଚଲାବୁଲା କରବାର୍ ଲାଗି ଟିକେ ଜଷ୍ଟ ସୁବିଧା ହେଲା, ତ ଏମାନେ ଯାଉଛନ୍। ତ ମୋର୍ ନିତ୍ୟକର୍ମ ଇଟା ନା, ମାନେ ଡେଲି ରୁଟିନ୍ଟା ଷ୍ଟାର୍ଟ ହେଇଗଲା। ଝାଡ଼ୁ ଝୁଡ଼ା କରି ସାରଲି, କେଚରା ଜମା କଲି, ଫିକି ଫୁକା ନଉଛେ, ଫିକି ଫୁକା ଦେବି, ତାର୍ ପରେ ଆଉ ଅନ୍ୟ କାମ୍ କରବାର୍ ଅଛେ। ମୁଇଁ ଖରିକିନା ବି ନାଇଁ ଧୋଇଲା ନା ରାତିନେ, ମାନେ ରାତିନେ ଟିକେ ଅଣ୍ଟା ଟିକେ ଦରଜ୍ ବେଶୀ ହେଲା, ତ ଆଉ ନାଇଁ ଥାଉ ନା, କାଲିକେ ତ ସଣ୍ଡେ ଅଛେ, ଯେତେବେଲେ ବି ଉଠଲେ ବି ମାନେ ଯେତେବେଲେ ବି କରଲେ ବି ଚଲବା, ଉଠଲେ ବୋଲଛେଁ, ଯେତେବେଲେ ବି କରଲେ ବି ଚଲବା ବୋଲିକରି ହେଟା ଛାଡ଼ି ଦେଇଥିଲି, ନାଇଁ କରିନ। ଆଉ ରାତି ନି କଲା କାମ୍ ତ ସକାଲେ ଭାରି ପଡ଼ିଯାଏସି ନା। ହେନ୍ତି ବି କିଛି ଲେଟ୍ ନାଇଁ ହେଇଥାଇ, 6:30 ନେ ଉଠଲି, ଉଠିକରି ଇନ ଆଉ କିଛି କାମ୍ ନାଇନ, ମାନେ କିଛି କାମ୍ ନାଇନ ବୋଲଛେଁ, ସବୁ କାମ୍ ଅଛେ, ବାକି ଟାଉନ୍ର ସିଷ୍ଟମ୍ ଗୁଟେ ଦୁସରା ନା କିନି। ଗାଁ ଗହଳି ନେ ସିନା 4 ବଜେ ରାତି, 3 ବଜେ ରାତିରେ ଉଠବେ ଆଉ ସମସ୍ତେ ଉଠି ପଡ଼ବେ କିନି, ହେଟା ନିନ୍ଦ ବି ଖୁଲି ଯାଏସି ଅଟୋମେଟିକ୍। ଆମେ ବି ଇନ ହେନ୍ତା ଅଭ୍ୟାସ, ମାନେ ହେନ୍ତା ତ ଇନ ଯେନ୍ତା ହେନ୍ତା ହେସୁଁ, ତାର୍ ପରେ ଗାଁରେ ଗଲେ ବି ଆମେ ବି ଝଟପଟ ଉଠି ଯାଏସୁଁ, ଆମର୍ ବି କାମ୍ କବାର୍ କରସୁଁ। ଯେନ୍ ସେ କହେସନ୍ ନା, ଯେ ଦେଶେ ଯାଇ ସେ ଫଳ ଖାଇ ବୋଲିକିରି କହେସନ୍ ଯେ ହେନ୍ତା ଏ। ତ ହେତେ ବି ଇନ ହେତ୍କି ବି ଏକ୍ସଟ୍ରା କାମ୍ ନାଇଁ ନା କିନି। ଆଉ ହେତେ ରାତିରୁ ହେତେ ପାହାନ୍ତିଆରୁ ମାନେ 4 ବଜା କୁକୁରା ଡକିଆ ରାତିରୁ ଉଠିକରି କାଁ କର୍ମୁ, ହେତେ କିଛି ବି ନାଇନ। ତ ଇଆଡ଼େ ଲୋକମାନକେ ତ ହେତ୍କି ବେଲେ ଶୋଉଥିବେ, ହେତ୍କି ବେଲେ ନିଦ୍ ଆସୁଥିବା ସେମାନକେ, ହେନ୍ତା ଏ। ତ ଆମେ କିନ୍ତୁ ଆମର୍ ଘରଟା ହିଁ ଜଲ୍ଦି ଉଠ୍ସୁଁ ଇନ। ଇନ ଯେତେ ଲୋକ୍ ଅଛନ୍ ହେତ୍କି ଭିତରେ ଆମର୍ ଘରଟା ହିଁ ଜଲ୍ଦି ଉଠ୍ସୁଁ। ଆଉ ଜଣେ ମୁସଲିମ୍ ଫ୍ୟାମିଲି ଅଛନ୍, ସେମାନେ ବି ତାଙ୍କର୍ 5 ବଜେ ଉଠିକରି ନମାଜ୍ ପଢ଼୍ସନ୍, ତାର୍ ପରେ ଫିର୍ ଶୋଇ ଦେସନ୍, ହେନ୍ତା ଏ। ତ ମୁଇଁ ଉଠ୍ସି, ବାହାରେ ଟିକେ ଝାଡ଼ୁ ଝୁଡ଼ା କରସି ବୋଲେ ଟିକେ ମାନେ ବେଶୀ ଗନ୍ଧିଆ ହେଇଥିଲେ ଝାଡ଼ୁ ଝୁଡ଼ା ଟିକେ କରବି ବୋଲେ ସବକେ ସାଉଣ୍ଡ ଯିବା, ସମସ୍ତେ କହେବେ, "ହେଦି ସେ ଦିଦି ଉଠଲା ନା" ବୋଲିକିରି କଥାବାର୍ତ୍ତା ହେବେ, ହେନ୍ତା ମୁଇଁ ଶୁଣିଛେଁ। ତ ତାର୍ ପରେ ଆମର୍ ଘରେ ହିଁ ଜଲ୍ଦି ଉଠ୍ସୁଁ। ତ ଇନ 6:30 ହେଇଯାଇଥିଲା ନା ମୁଇଁ ଉଠୁ ଉଠୁ, ଉଠିକରି ତ ଷ୍ଟାର୍ଟ କରିଦେଲି ନ ମୋର୍ ରୁଟିନ୍ରେ ମୁଇଁ ଲାଗି ପଡ଼ଲିନ। ସବକର୍ ଛୁଟି ହେସି, ହାଉସ୍ ୱାଇଫ୍ର କେବେ ଛୁଟି ନାଇଁ ହୁଏ, ହାଉସ୍ ୱାଇଫ୍ର କେବେ ବି ସଣ୍ଡେ ନାଇଁ ଥାଏ। ସବକର୍ ସଣ୍ଡେ ହେସି, ଆମର୍ ସଣ୍ଡେ ନାଇନ। ତ ଆଉ କାଣା କହେବି ଫ୍ରେଣ୍ଡ, ତ ବର୍ତନ କିର୍ତନ ଟିକେ ଥିଲା, ସେଟାକେ ଧୁଆ ପୁଛା କରିଦଉଛେଁ। ରାତି ନେଇ କରିପାରଲି ନା, ସକାଲେ ପୁରା ଭାରି ପଡ଼ିଯିବା, ବହୁତ କିଛି ହେଇଯିବା। ତ ସିଆଡ଼େ କପଡ଼ା ବି ଟିକେ ପକେଇ ଦେଇଛେଁ ମସିନ୍ନେ, ଯେନ୍ଟା କି ମସିନ୍ରେ ଧୋଇବାର ଅଛେ ସେଟାକେ ପକେଇଦେଲି, ତାର୍ ସେ ଅଟୋମେଟିକ୍ ହଉଥିବା। ତ ଇଆଡ଼େ ମୋର୍ କାମ୍ ବି ମୁଇଁ କରିଦେସି ବୋଲିକରି ଭାବଲି। ଆଉ ସକାଲୁ ଉଠବ କି ମତେ କେନ୍ତା ଯେ ବହୁତ ହାଲକା ଲାଗୁଛେ, ଭୋକ୍ ଲାଗୁଛେ, ବହୁତ ଜବରଦସ୍ତ ଭୋକ୍ ଲାଗୁଥିଲା ଏତ୍କି ବେଲକେ। ହେଲେ ବି କାମ୍ କବାରଟା ସରାବି, ତାର୍ ପରେ ଗାଧା ପଧା କରବି, ଗାଧା ପଧା କରି ସାରଲେ ଯାଇକିରି କିଛି ଗୋଟେ ଖାଇ ହେବା, ପୂଜା ପାଠ ସରେଇ କରି କିଛି ଗୋଟେ ଖାଇ ହେବା। ତାର୍ ପୂର୍ବରୁ ତ କିଛି ନାଇଁ ଖାଇ ହୁଏ। ମାନେ ଅଭ୍ୟାସଟା ହେନ୍ତା ହେଇଯାଇଛେ ନା, ମୁଇଁ ଏବେ ବୋଲି ନିନ, ଆମର୍ ଘରେ ଥିଲା ସମୟରୁ ମୁଇଁ ଅଭ୍ୟାସଟା ହେଇଯାଇଛେ ନା, ଗାଧି ସାରଲେ ହିଁ କିଛି ଟିକେ ଖାଇବା ଲାଗି ମନ୍ ଲାଗ୍ସି, ବିନା ଗଧାରେ କିଛି ବି ଖାଇବା ଲାଗି ଇଚ୍ଛା ବି ନାଇଁ ଲାଗେ। ଆଉ ତାର୍ପରେ ସେ ବେଲୁର୍ ସେ ସଣ୍ଡେ ଦିନ ଖୁଲି ଖୁଲା କରି ରଖିଦେଇଥିଲୁ। ମାନେ ସପ୍ତାହଟେ ହେଲା ତ ପୁରା ବର୍ଷା, ଟିକେ ଟିକେ ବର୍ଷା ହଉଥାଏ, ଟିକେ ଟିକେ ଖରା ହଉଥାଏ, ବୋଲେ ହେତ୍କି ବି ଖରା ନାଇଁ ହଉଥାଇ, ଏନ୍ତା ଉଡ଼େଇ କଲା ପରା, ଟିକେ ମେଘୁଆ ମେଘୁଆ ପାଗ୍ କଲା ପରା ହଉଥିଲା। ତ ବେଲୁର୍ ଧୋଇଲେ ନାଇଁ ଶୁଖେ କି ନାଇଁ, ଆଉ ଟିକେ ଟାଣ୍ ଖରା ହେଲେ ଯାଇକି ସବୁ ଜିନିଷ୍କେ ଧୁଇ କରି କଲେ ହେବା ବୋଲିକରି। ତାର୍ପରେ ଟିକେ ମଇଳା ହେଇଥିଲା, ଏଇଟା ମୁଇଁ ଧୋଉଥିଲି। ଖୁଲିକି ରଖିଦେଇଥିଲେ ଯେହେତୁ, ଧୋଇ କରି ଟିକେ, ମାନେ ଏଇଟା ମାନେ ତ ଡେଲି ଡେଲି ଧୋଇବା ଜିନିଷ୍ ନୁହେଁ ସେ, ଏଇଟା ମାସ୍କେ ଥରେ ହଉ କି ଏନ୍ତା ଗୋଟେ 6 ମାସ୍କେ ଥରେ ଏନ୍ତା ଧୋଇ ହେସି, ମାନେ ଅତି ଗନ୍ଧିଆ ହେଲେ ଯାଇକରି ଧୋଇ ହେସି, ନାଇଁ ତ ନାଇଁ, ବାର ବାର ଖୁଲି କରି ତ ତାକେ ଧୋଇବା ଜିନିଷ୍ ନୁହେଁ ସେ। ତାର୍ପରେ ହଜବେଣ୍ଡ ଆସିଲେ କହିଲେ, "ଏତେ କସରତ ନାଇଁ କର, ଫିର୍ ଅଣ୍ଟା ଦରଜ କରୁଛେ" ବୋଲିକରି କହିଲେ। ମୁଇଁ ନାଇଁ ଶୁଣେ, ତମେ ଇଟାକେ ଖାଲି ଏନ୍ତା ଚଷମି ଦିଅ ଆର୍ ପାଣି ବକେଟ୍ ନେ ଟିକେ ଇ କରିଦିଅ ଯେ ହେଇଯିବା ନା, ହେତ୍କି ବି ମଇଲା ନାଇଁ ହେଲା, ଆର୍ କାଁ ଯେ ଘୋଷା ତାର୍ ସାଙ୍ଗେ ପୁରା ରଗଡ଼ି ହଉଛ ତମେ ବୋଲିକରି ଗାଲି ଦଉଥିଲେ। ତ ମୁଇଁ କହିଲି, ଟିକେ ବ୍ରସ୍ ମାରଲେ ସିନା ହେଟା ଭଲ୍ ହେବା ବୋଲିକରି କହିଲି ଯେ, ତାର୍ପରେ ବ୍ରସ୍ ହେତ୍କି ଗୁରେକେ ପୁରା ଇ କରି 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 ଛାଟ୍ କରି କରି ତାକେ ବ୍ରସ୍ ମାରି ବସଲେ ନା, ତମର୍ ପୁରା ଯବାନୀ ପଲେଇଯିବ, ମାନେ ବୁଢ଼ୀ ହେଇଯିବ ବୋଲିକରି କହିଲେ। ତ ତାର୍ ପରେ ମୁଇଁ ସେଟାକେ ହେନ୍ତା ହିଁ ଚଚ୍ମି ଚୁଚ୍ମା ଦେଇକରି ବକେଟ୍ରେ ଇ କଲି, ଧୁଇ ଧୁଆ କରି କରି ତାକେ ମୁଇଁ ଶୁଖେଇଦେଲି। ଶୁଖେଇ ସାରିଲା ପରେ ଇଆଡ଼େ ଆସିଗଲିନ, ମୋର୍ ନାସ୍ତା ବନାବାରଟା ଥିଲା। ମାନେ ମତେ ସଣ୍ଡେ ଦିନେ ନା କିଛି ଗୋଟେ ନୂଆ ଜିନିଷ୍, କିଛି ଗୋଟେ ସ୍ପେଶାଲ୍ ବନାବାର୍ ଲାଗି ଭଲ୍ ଲାଗ୍ସି। ସଣ୍ଡେ ଦିନେ ଟିକେ ଯେହେତୁ ଟାଇମ୍ ଥିସି କି ନାଇଁ ହାତେ, ଆଉ ବାକି ଦିନେ ଏମାନେ ଯିବେ ସବୁ, ଟାଇମ୍ ସେମାନଙ୍କର୍ ଟାଇମ୍ ହିସାବରେ ଚାଲ୍ସି, ଆଉ ସଣ୍ଡେ ଦିନ ମୋର୍ ଟାଇମ୍ ହିସାବରେ ଚାଲ୍ସି। କାଁ ଯେ ନା ଲେଟ୍ ହେଲେ ବି ଚଲ୍ବା କି ନାଇଁ, ଘରେ ଥିଲା ଲୋକମାନେ ଯେତେବେଲେ ବି ଖାଇପାରବେ, ଯେତେବେଲେ ବେଲେ ହେନ୍ତି କିଛି ନୁହେଁ, ଭୋକ୍ ଲାଗଲେ ତ ସମସ୍ତେ ଖାଏବେ ନ। ତ ଏଇଟା ମୁଇଁ ଚନା ଭଜା, ଭଜା ଚନା ଯେନ୍ଟା ବିକ୍ରି ହଉଥିଲା, ମାନେ ଡି-ମାର୍ଟରୁ ମୁଇଁ ନେଇକରି ଆସିଥିଲି, ଗୋଟେ ପକେଟ୍ ନେଇକରି ଆସିଥିଲି, ସେଟାକେ ଟିକେ ରୋଷ୍ଟ କରିଦେଲି, ଭାଜି ଭୁଜା ଦେଲି, ରୋଷ୍ଟ କରିଦେଲି, ଆଉ ତାକେ ମୁଇଁ ପିସିଦେଲି। ତାର୍ ପରେ ଇନ ମୁଇଁ ଜିରା ଟିକେ ଦେଇଛେଁ, ଅଜେନ୍ ଟିକେ ଦେଇଛେଁ, ତାର୍ ପରେ କଲଞ୍ଜି ବୋଲସନ୍ ନା, କଲା ଜିରା, ସେଟା ବି ଟିକେ ପକେଇଛେଁ। ତାର୍ ପରେ ଦେଖୁନ୍ ଫ୍ରେଣ୍ଡ, ଲସୁନ୍ ଆଉ କଞ୍ଚା ମିର୍ଚାର ପେଷ୍ଟ, ପେଷ୍ଟ ନୁହେଁ, ଟିକେ ଦରଦରା ପିସି ଦେଇଛେଁ, ସେଟା ପକେଇ ଦେଇ, ତାର୍ ପରେ ଆଚାର୍ 2 ଚାମଚ ପକେଇ ଦେଇଛେଁ, ଆଉ ଟିକେ ସୋରଷେ ତେଲ୍ କଞ୍ଚାଟା ଦେଇକରି ତାକେ ମୁଇଁ ଭଲ୍ କରି ପିସିଦେମି। ତାର୍ ପରେ ପିସିଦେବି ବୋଲେ ପାନି ପୁନା ନାଇଁ ଗାବେନ, ହେନ୍ତା ହିଁ ଶୁଖା ଶୁଖା ଟିକେ ପିସିଦେମି। ତାର୍ ପରେ ଇ କରିଦେମି, ତାକେ ମିକ୍ସ କରିଦେମି ବୋଲନ୍ ତ, କାଣା ସେଟା, ନୁନ୍ ଟିକେ ପକେଇଦେମା ସ୍ୱାଦ ଅନୁସାରେ। ଆଉ ତାକେ ଆପଣମାନେ ବୁଝି ସାରିଥିବେ ନା ମୁଇଁ କାଣା ବନଉଛେଁ। ତ ବହୁତ ଦିନରୁ ଇଚ୍ଛା ଥିଲା ଏଟା ବନାବାର୍ ଲାଗି। ମୁଇଁ ଗଲା ମାସ୍ରୁ ହିଁ ଆଣିଥିଲି, ସେଟା ବନାବି, ବନାବି, ବନାବି ବୋଲିକରି। ଗତ ମାସରେ ହିଁ ଆଣିଥିଲି ଇ ଚନା ପକେଟ୍ଟା, ମାନେ ଯେନ୍ ଫାଲ୍ ଚନା ଯେନ୍ଟା, ଭଜା ଚନାର ପକେଟ୍ଟା ଆଣିଥିଲି, ସେଟା ବନାବି ବୋଲିକରି ଗଲା ମାସରୁ, ବାକି ନାଇଁ ହେଇପାରଲା କେବେ ବି। ଆକ୍ଚୁଆଲି ଯେନ୍ଟା ଯେତେବେଲେ ହେବାର୍ ଥିବା, ଯେତେବେଲେ ଯେନ୍ଟା କରବାର୍ ଅଛେ, ସେଟା ସେତେବେଲେ ହିଁ ହେବା। ଆଗ୍ତରିଆ ନାଇଁ ହୁଏ କି ପରେ ନାଇଁ ହୁଏ, ଯେତେବେଲେ ଯେନ୍ଟା ସେତେବେଲେ ସେଟା ହେବା। ତ ଯେତେବେଲେ ଯେନ୍ଟା ହେବାର୍ କଥା ସେତେବେଲେ ସେଟା ହେବା। ମୁଇଁ କାଣା କାଣା କହିଦଉଛେ ଆପଣମାନକେ, ଦେଖୁନ୍। ତାରପରେ ମୁଇଁ ବନଉଛେ ଲିଟି ଚୋଖା, ବିହାରର ଫେମସ୍, ଯେନ୍ଟା କି ଆମର୍ ମୁଖ୍ୟମନ୍ତ୍ରୀ, ସରି, ମୁଖ୍ୟମନ୍ତ୍ରୀ ବୋଲୁଛେ, ସରି, ଆମର୍ ଦେଶର ପ୍ରଧାନମନ୍ତ୍ରୀ ମୋଦି ସରକାର ଯେନ୍ଟା କି ଖାଇକରି ପୁରା ହାଇଲାଇଟ୍ କରିଦେଲେ। ଆଗରୁ ତ କେହି ଲିଟି ଚୋଖା ବୋଲେ କାଣା, ସେ ଲିଟି ଚୋଖାର ନାଁ ଗାଁ ଠିକଣା କିଛି ବି ନାଇଁ ଥେଇ। ଯେତେବେଲେ ପ୍ରଧାନମନ୍ତ୍ରୀ ଖାଇକରି ହାଇଲାଇଟ୍ କଲେ, ହେତ୍କି ତାର୍ ପରେ ପରେ ସେଟା ପୁରା ଫେମସ୍ ହେଇଗଲା, ସବୁଆଡ଼େ ପୁରା ପ୍ରଚାର୍ ହେଇଗଲା, ମାନେ ପୁରା ଚାରିଆଡ଼େ ହେଇଗଲା। ତ ଲିଟି ଚୋଖା, ଲିଟି ଚୋଖା କେନ୍ତା ଲାଗ୍ସି, ଲିଟି ଚୋଖା, ଲିଟି ଚୋଖା ବୋଲେ କାଣା ସବୁ, ତାର୍ ପରେ ଟିକେ ବନେଇ ଦେଖମା। ଗୁଟେ ଦିନ ବି ବନେଇଥିଲୁ, ତ ଭଲ୍ ଲାଗଲା ସେ ଦିନ ବି। ବହୁତ ଦିନ ହେଇଗଲାନ, ଗୁଟେ ବର୍ଷେ 1.5 ବର୍ଷ ତଳର କଥା ମୁଇଁ କହୁଛେଁ। ସେଦିନ ବି ବନେଇଥିଲୁ, ବଢ଼ିଆ ଲାଗଲା। ବାକି ଆଜି ବି ବନେଇଛୁଁ, ସେଟା ବି ଦେଖନ୍। ତାରପରେ ବାଇଗଣ ଭର୍ତ୍ତା ତ ଫ୍ରେଣ୍ଡ ଆପଣମାନେ ସମସ୍ତେ ଜାଣିଛନ୍, ଆମର ଓଡ଼ିଆ ଘରର ପ୍ରିୟ ପଖାଳ ସାଙ୍ଗେ ବାଇଗଣ ଭର୍ତ୍ତାର ପୁରା କମ୍ବିନେସନ୍ଟା ସୁପର ହିଟ୍ ହଜବେଣ୍ଡ ୱାଇଫ୍ର ଯୋଡ଼ି ଥାଇସି, ଆଉ ମାନେ ଗର୍ଲଫ୍ରେଣ୍ଡ ବୟଫ୍ରେଣ୍ଡର ଯୋଡ଼ି ବି ଲାଗିଯାଇସି। ତ ଦେଖନ୍, ତାରପରେ ଏଇଟାକେ ମୁଇଁ କଡ଼େଇନେ ତେଲ୍ ଟିକେ ଦେଇକରି, ବାକିଟାକେ ଯେନ୍ଟାକେ ମୋର୍ କୁକର୍ ଛୋଟ୍ ଅଛେ କିନି, ତ ଚାରିଟା ହିଁ ଧରଲା ସେନ, ସେନ ଚାରିଟା ରଖିଦେଲି, ବାକି ଯେତେ ଥିଲା ତାକେ ମୁଇଁ କଡ଼େଇନେ ବସେଇଦେଲି। ତାରପରେ ସେଟା ସିଝୁଥୋ ଟିକେ, ମୁଇଁ ବାଇଗଣ ଭର୍ତ୍ତାଟା କରିକି ରେଡ଼ି କରି ରଖିଦେଲି। ଆଉ ଇଆଡ଼େ କପଡ଼ା ମେସିନ୍ନେ ପକେଇଥିଲି କିନି ସକାଲୁ, ସେଟା ପାସରି ପୁସରା ଦେଇଥିଲି। ତାରପରେ ଯେତେବେଲେ ମେସିନ୍କେ ଟିକେ ପୋଛି ଇ କରମି ବୋଲିକରି ଭାବଲି, ହେତ୍କି ବେଲେ ଦେଖିଲି, ଏଇ ମା, କପଡ଼ା ମୁଇଁ ଭର୍ତ୍ତି କରି ରଖିଦେଇଛେଁ, ନାଇଁ ଶୁଖାଲାର ତା। ତାରପରେ ଖରା ହଉଛେ ଯେହେତୁ ଟିକେ ଶୁଖାଇ ଦେସି ବୋଲିକରି ଭାବଲି, ଆଉ ଶୁଖେଇ ଦଉଛେଁ। ଆଉ କାଣା କହିବି ଆପଣମାନକେ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ନମସ୍କାର। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଆଜି ହେଲାନ ସଣ୍ଡେ, ସଣ୍ଡେ ସ୍ପେଶାଲରେ କାଣା ବନାବି ବୋଲିକିରି କିଛି ବି ମାଇଣ୍ଡରେ ନାଇଁ ଢୁକୁଥେ, ବାକି ଟିକେ ବନେଇଦେଲି। ଦେଖନ୍, ଦିଶୁଛେ? ତ ମୁଇଁ ବନେଇଛେ ବିହାରୀ ଷ୍ଟାଇଲ୍ରଟା ଲିଟି ଚୋଖା। ତ ସେମ୍ ଟୁ ସେମ୍ ହେଇଛେ କି କେନ୍ତା ହେଇଛେ ଯେ ନାଇଁ ଜାନେ। ଆଗରୁ ବି ଥରେ ବନେଇଥିଲି, ଭଲ୍ ଲାଗିଥିଲା, ଇଥର ବି ବନେଇଛେଁ, କେନ୍ତା ଲାଗ୍ବା ଯେ ନାଇଁ ଜାନେ। ହଜବେଣ୍ଡ ଗାଧୁଛନ୍, ବିନି ଗାଧଲାନ। ଆଉ କାଣା କହିବି ଆପଣମାନକେ? ତ ଠିକ୍ ଅଛି ଫ୍ରେଣ୍ଡ, ମୁଇଁ ରହିଲି, ବାଏ। ଦେଖନ୍ ଫ୍ରେଣ୍ଡ, ମୋର୍ ଲିଟି ଚୋଖା ଆଉ ଟିକେ ଘି ତରଲେଇ ଦେଇଛେଁ, ଆଉ ତାପରେ ପିଆଜ ଆଉ କଞ୍ଚା ମିର୍ଚା ସଲାଡ୍ ଟିକେ ରଖିଦେଇଛେଁ। ମୋର୍ ବିହାରୀ ଷ୍ଟାଇଲ୍ର ବିହାରୀ ଥାଲିଟା ରେଡ଼ି ହେଇଗଲା। ଆସନ୍ ଆପଣମାନେ ବି ଖାଇବେ। ଆକ୍ଚୁଆଲି ଖାଇସାରିଲା ପରେ ମୁଇଁ ଭଏସ୍ ଓଭର୍ କରିଛେଁ, ବହୁତ ହି ଟେଷ୍ଟି ହେଇଥିଲା, ବହୁତ ହି ଭଲ୍ ହେଇଥିଲା, ବଢ଼ିଆ ଲାଗଲା। ହଜବେଣ୍ଡ ବହୁତ ପ୍ରଶଂସା କଲେ। ଆଉ ଇମାନେ ସବୁ ଟିଭି ଲଗେଇଛନ୍ କିନି, ଆଉ ଇ ଦୁଇ ଜଣ ଘରେ ଥିଲେ ନା, ସଣ୍ଡେ ଅଛେ ଯେହେତୁ ଘରେ ଅଛନ୍, ତ ଘରେ ଥିଲେ କିଏ ଗୋଟେ ମୋବାଇଲ୍ ଧରିଥିବା, କିଏ ଗୋଟେ ଟିଭି ଲଗେଇଥିବା, ଏନ୍ତା ସାଉଣ୍ଡ କରସନ୍ ସେମାନେ। କମ୍ କର ବୋଲେ ଟିକେ ପେସେନ୍ସ ନାଇନ ସେମନକେ, ହେଥିଲାଗି ମୁଇଁ ଇନ ଭଏସ୍ ଓଭର୍ କରିଦଉଛେଁ। ତାରପରେ ଦେଖନ୍, ଏମନକେ ଖାଇବା ଲାଗି ଦେଇଦେଲି, ମାନେ ଖାଇକରି କହେବେ। ଆଉ ହେଟା ରିଅଲ୍ ଭଏସ୍ ନାଇଁ ଶୁଣେଇ ନା, କାଏଁ ଯେ ନା ଟିଭି ସାଉଣ୍ଡ ଥିଲା ଆଉ ଫୋନ୍ ସାଉଣ୍ଡ ଥିଲା। ମାନେ ମୁଇଁ ଏଟା ସୁଟିଂ କରି ସାରଲା ପରେ ଯାଇକରି ଭଏସ୍ ଓଭର୍ କରବା ବେଲେ ମୁଇଁ ଦେଖଲି, ମାନେ ଚେକ୍ କଲି, ଜାଣିପାରିଲି ଯେ ଟିଭିର ସାଉଣ୍ଡ ଆଉ ହେଟା ସବୁ ଥିଲେ ତ କପିରାଇଟ୍ ସବୁ ଆମର୍ ୟୁଟ୍ୟୁବ୍ର ଗାଇଡ଼ଲାଇନ୍ର ଇଏ ହେଇଯିବା ନା, ଏଗେନଷ୍ଟ ହେଇଯିବା କି ନାଇଁ ହେଟା, ହେଥିଲାଗି। ଠିକ୍ ଅଛେ ଫ୍ରେଣ୍ଡ, ରହିଲି। ଆଜି ଲିଟି ଚୋଖା କେନ୍ତା ଲାଗଲା? ଦେଖବା ଲାଗି ତ ଭଲ୍ ଲାଗଲା, ଟେଷ୍ଟ ବି ଲାଗଲା, ଖାଇସାରଲୁଁ। ରହିଲି, ସଣ୍ଡେ ସ୍ପେଶିଆଲ୍ ଲିଟି ଚୋଖା, ବାଏ।